ଡରୁଛେ। ତ ଏଛିନି ମୁଇଁ ଯାଉଛେଁ ବେଲପତର୍ ତୁଲବାର୍ ଲାଗି। ଆଉ ହେଆଡ଼େ ନାନୀ ତୁଲଛେ ଫୁଲ୍। ଆଉ ଦେଖୁନ୍ ଏଟା କେତେ ପାସେ ପାସେ ବେଲପତର୍ ଅଛି, ଦେଖୁନ୍। ପୁରା ଭଲ୍ ଭଲ୍ ବେଲପତର୍ ଅଛି ଇନ। ତୁଲମି ଯାଏସିଁ। ଉପାସୁନ ତୁଲମି ଇନକେ ଆସିକରି। ସେ ଅପରାଜିତା ଫୁଲଟା କାହିଁ ଗଲା? ଏଟା ଗୁଟେ ପାଇଲୁ, ଦେଖୁନ୍ ଅପରାଜିତା ଫୁଲ୍। ଚୁରି କରି ନେଇଯାଇଥିଲେ ନ। ମୁଇଁ ବାଛି ଲାଗ୍ସି ରେ। ଇଟା ଦେଖୁନ୍, ମୁଇଁ ମନ୍ଦିର୍ ଯିବାର୍ ଲାଗି ରେଡ଼ି ହେଇଗଲିନ। ଏଥି ଫୁଲ୍ ବେଲପତର୍ ଅଛେ, ଏଥି ଦୁବ୍ ଅଛେ, ଏଦେ ନଡ଼ିଆ, ଏଦେ ତିଲକ୍, ଦିଆ ଏଥି ଅଛେ। ତ ଯୋଉ ମନ୍ଦିର୍। ଆସ, ଆସ। ତ ଦେଖୁନ୍, ଇଟା ଆମେ ଯାଉଛୁଁ। ମୋର୍ ସାମାନ। ବେଶୀ ଦୂର୍ ନାଇଁନ, ପାସେନ ଅଛି। ଆପଣମାନଙ୍କୁ ଦେଖାମି, ବହୁତ ସୁନ୍ଦର ମନ୍ଦିରଟେ ଅଛି। ମୋର୍ ଦାଦାକେ ଅଟକିମୁ ଏଛେନ୍, ସେ ହେବା ବେଲେ ଯିମୁ ଫେର୍। ତ ଦେଖୁନ୍, ଇଟା ଆମେ ସମସ୍ତେ ଯାଉଛୁଁ, ମୋର୍ ଭାଇମାନେ ଯାଉଛନ୍। ଆମେ ଚାର୍ ଜଣ୍ ଯାଉଛୁଁ, ମୋର୍ ଦାଦା ଆଉ ମୋର୍ ଭାଇମାନେ ଆଉ ମୁଇଁ। ସିଆଡ଼େ ମୋର୍ ଭାଇ, ଆମର୍ ବାବୁ, ଦିଦି କାହିଁ ଯାଉଛେ ବୋଲି କିର୍ଲଉଛେ। ତ ଚାଲୁନ୍ ଯାଉଁ ମନ୍ଦିର୍। ଏନ୍ତା ଅଛି ଦେଖୁନ୍। ନାଇଁ। ଦେଖୁନ୍ ନା, ଜଙ୍ଗଲି ଏରିଆ ହେ ପୁରା। ଦେଖୁନ୍, ଇଆଡ଼େ ବି ପୁରା ଖେତ୍ ନ ହେ, ପୁରା ଖେତ୍ ଅଛେ ସବୁଆଡ଼େ। ଦେଖୁନ୍ ମୋର୍ ସାମାନ ଇଦେ। ତ ଚାଲୁନ୍ ଯିମା। ଇନୁ ପାଏନ୍ ନିଆ ହେସି। ତ ଆମେ ଇନୁ ପାଏନ୍ ନେଇଯିମୁ ଏଛିନି ପୂଜା କରବାର୍ ଲାଗି। ତ ଦେଖୁନ୍, ଆମେ ପାଏନ୍ ନେଇ ଗଲୁନୁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକରି ଥିବେ। ମୁଇଁ ଭଲ୍ ଅଛେଁ। ତ ଆଜି ହେଇଗଲାନ ଶ୍ରାବଣ ମାସ୍ର 4 ନମ୍ବର୍ ପାଲି ସୋମବାର। ତ ଆପଣମାନେ ମନ୍ଦିର୍ ଯାଇଛନ୍ କି ନି ଯେ ମତେ କମେଣ୍ଟରେ ସିଓର କହେବେ। ଆଉ ଦେଖୁନ୍, ଇଟା ମୁଇଁ ମନ୍ଦିର୍ ଆଇଥିଲି, ମୋର୍ ପାଖେ ଅଛି ମନ୍ଦିର୍ଟା। ଆଉ ଟିକେ ଦର୍ଶନ କରି ପକଉନ୍ ଆପଣମାନେ, ମୁଇଁ ଇଟା ଭିଡ଼ିଓ ଟିକେ କରିଦେସି କହେଲି। ଆଉ ଦେଖୁନ୍, ଇ ମନ୍ଦିରଟା ପୁରା ଗୁଟେ ବନ୍ଧ ଅଛେ, ସେ ବନ୍ଧର ବିଚୋ ବିଚ୍ ଅଛେ, ବନ୍ଧ ଅଛେ ଆଉ ବହୁତ ସାରା ଖେତ୍ ବି ଅଛେ ଆଖେ ପାଖେ। ତ ଦେଖୁନ୍, ଇ ମନ୍ଦିରଟା ନି ବହୁତ ପୁରୁଣା ମନ୍ଦିର ଏ, ବହୁତ ଦିନ ହେଇଗଲାନ ଇ ମନ୍ଦିରକେ। ତ ହେଟା ଆମେ ଘରକେ ପଲେଇ ଯାଇଥିଲୁନ। ଆଉ ଇଟା ମୁଇଁ ଚକେଲ୍ ବନେଇଥିଲି ସମସ୍ତଙ୍କର୍ ଲାଗି ଖାଏମୁ ଯେ। ବହୁତ ଲେଟ୍ ହେଇଯାଇଥିଲାନ, 10 ବଜି ଯାଇଥିଲାନ ଏବାରଟା ମନ୍ଦିରନୁ। ବେଲେ ମୁଇଁ ଆଏଲି ଆଉ ଚକେଲ୍ ବନେଇ ଦେଇଥିଲି। ତ ହେ ମନ୍ଦିରକେ ଦେଖଲି ବେଲେ ମତେ ବହୁତ କିଛି ସୋର୍ ହେଇଗଲା। ଆଉ ଆମେମାନେ ଛୋଟ୍ ଛୋଟ୍ ଥିନୁ ବେଲେ ମୋର୍ ନାନାମାନେ, ମୋର୍ ଦିଦିମାନେ ବିହା ନାଇଁ ହେଇଥିନ, ବେଲେ ଆମେ ସମସ୍ତେ ମିଶିକରି ଯାଉଁ ମନ୍ଦିରକେ। ଆମେମାନେ ବହୁତ ଛୋଟ୍ ଛୋଟ୍ ଥିନୁ ଆଉ ମୋର୍ ନାନାମାନେ ଏବେ ବିହା ହେଇଗଲେନ, ସେମାନେ ବିହା ନାଇଁ ହେଇଥେ ବେଲେ ଆମେ ଯାଉଥିଲୁ ମନ୍ଦିରକେ। ମୋର୍ ମା, ମୋର୍ କାକି, ମୋର୍ ନାନାମାନେ ଆଉ ମୋର୍ ଦିଦି ଗୁଟେ। ବହୁତ ମଜା ଲାଗେ ସେ ମନ୍ଦିରନୁ। ବେଲେ ହେଟା ଆପଣମାନଙ୍କୁ ଟିକେ ଦେଖେଇ ଦେସି କହେଲି। ଇ ମନ୍ଦିରକେ ଯେବେ ବି ଶିବ ମନ୍ଦିର ଯିବାର୍ ଥିସି ତ ଆମେ ଇ ମନ୍ଦିରକେ ନୁ ଆଏସୁଁ। ଆଉ ଏଟା ବହୁତ ପୁରୁଣା ମନ୍ଦିର ଏ। ଆଉ ଆମେମାନେ ଛୋଟ୍ ଛୋଟ୍ ଥିଲୁ ବେଲେ ବି ଯାଉଥିଲୁ, ଆଉ ବଡ଼୍ ହେଇଗଲୁ ବେଲେ ବି ଯାଉଛୁଁ। ଆଉ ହେଟା ସବୁ ସୋର୍ ଲାଗ୍ସି, ନାନାମାନେ ଥିଲେ ବେଲେ ଯାଉଥିଲୁ। ତ କାଣା କରିପାର୍ମା କହୁନ୍, ସେମାନେ ତ ବିହା ହେଇଗଲେନ ଏବେ, ସେମାନେ ଅଛନ୍। ଆଉ ଆପଣମାନେ ଆମର୍ ପାରାମାନଙ୍କୁ ଦେଖିଲେ କି ନିଜେ କହେବେ, କେତେଟା ପାରା ହେଇଛନ୍ ଦେଖୁନ୍। ଇଥର ଦି ଚାରିଟା ଫେର୍ ଜନ୍ମିଛନ୍ ପାରା। ଇ ପାରାମାନଙ୍କୁ ଦେଖଲ, କେନ୍ତା ସେମାନେ ଚାଉଲ୍ ଆଉ ଚନା ଖାଉଛନ୍ ଯେ ପୁରା ପାସ୍କେ ଆସି ଆସି କରି ସେମାନେ ଖାଇ ଦଉଛନ୍। ପୁରା ପହଦି ଗଲେନ ସେମାନେ, ଆମର୍ ପାଖ୍କେ ଆଏବାର୍ ଲାଗି ପୁରା ହାତୁ ଛଡ଼େଇ କରି ଖାଇ ଦଉଛନ୍ ସେମାନେ। ସମସ୍ତେ ଇ ପାରାମାନଙ୍କୁ ବହୁତ ନ ଭଲ୍ ପାଏସନ୍। ଆଉ ଯେ ବି ଜାଣେ ଏନ୍ ଦେସି ସେମାନେ ସବୁ ଖାଏସନ୍। ଇମାନେ ମୁଢ଼ି ତକ୍ ଖାଇଦେସନ୍, ଇ ପାରାମାନେ ମୁଢ଼ି ଖାଇଦେସନ୍ ଆଉ ଧାନ୍ ତ ଖାଏସନ୍ କହୁନ୍। ଲେକିନ୍ ଦେଖୁନ୍, ଇ ପାରାମାନଙ୍କୁ ପୁଷିଛୁଁ, ଲେକିନ୍ ଲୋକ୍ ଜାନୁଛନ୍ ଫିର୍ ବି କିନି ଆମର୍ ଘରକେ ମାଗି ପଲେଇ ଆଏସନ୍, ଦେବ କେଁ ଇଟା ଆମେ ଖାଏମୁ ବୋଲିକରି। ତ ହେନ୍ତା ନାଇଁ କରବାର୍ କଥା। ଦେଖୁନ୍, ଆମେ ଏତେ ପ୍ୟାର୍ ସେ ପୁଷିଛୁଁ, ଦୁଇ ପଟ୍ ପାରା ନୁ ଇଟା ପୁରା ଏତେ ଗୁହୁଡ଼େ ପାରା ହେଲେନ। ଆଉ ମାନେ ସେମାନେ ପଏସା ବି ଦଉଥିସନ୍, ଧର ନିଜ ପଏସା। ଆଉ ବେଲେ ପଏସା ଦେଲେ ଥୁରେ ନ ହେସି କେଁ, ଗୁଟେ ଜୀବ୍ର ହତ୍ୟା ହେବା, ହେନ୍ତା ଥୁରେ ନ ଭଲ୍ ଲାଗ୍ସି କେଁ? ବାକି ଆମେ ଏନ୍ତା ନାଇଁ ଦଉଁ। ଆଉ ବହୁତ ପଏସା ଦଉଛନ୍, ନିଜ ପଏସା ଦେଇଦିଅ ଆମକୁ କହୁଛନ୍, ବାକି ଆମେ ନାଇଁ ଦଉଁ। ତ ଦେଖୁନ୍, ଏଇଟା ଲଞ୍ଚରେ ଆଜ୍ ମା ବନେଇଥିଲା ମିଠା ଖିଚଡ଼ି ଆଉ ପାତରଘଣ୍ଟା ଖଟା। ମନ୍ଦିରନୁ ଆସିକରି ସମସ୍ତେ ଖାଇ ବସିଥିନୁ, ଏଇଟା ଯେତେ ଲୋକ୍ ବି ମନ୍ଦିର ଯାଇଥିଲୁ। ତ ଏତ୍କି ନ ମୋର୍ ଭିଡ଼ିଓ। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗିଲା ଯେ କହେବେ।